ଡାଲମା ହେଇଗଲା ରେଡି। କଦଳୀ ଦେଇକରି କରିଥିଲି, ହେଲେ ହଳଦୀ ଟିକେ କମ୍ ଦେଇଥିଲି କିନି, ତ ଟିକେ ଏଟା ହଉଛେ। ଆର ସେ ଛୋଟ ଛୋଟ ମାଛ ଯେନ୍ ଥିଲା ନି କାଁ, ସେଇ ମାଛ ତରକାରୀ ଏଟା, ସେଟା ବି କମ୍ କରିଛେ, ବେଶୀ ନାଇଁ କରି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍। ଆଉ ଗୁଡ୍ ଆଫ୍ଟରନୁନ୍ ହେଇଗଲାନ, ଟାଇମ୍ ତ 2 ବାଜିଗଲାନ। ଆମେ ରନ୍ଧା ରନ୍ଧି ସାରି ଦେଇକିରି ନି କାଁ ଏବେ ଟିକେ ହେନ୍ତା ଶୁଇଛେ। ମତେ ଭଲ୍ ଲାଗୁନି କାଏଁ ଯେ, ବିଲକୁଲ ବି ଭଲ୍ ଲାଗୁନି। ତ ଗାଧିକିରି ଆସଲି, ନା ଟିକଲି ପାଉଡର କଜଳ କିଛି ବି ନାଇଁ, ମତେ ବିଲକୁଲ ଭଲ୍ ଲାଗୁନି। ତ ମରି କଷ୍ଟେ କରି ତ ରାନ୍ଧବା ଲାଗି ପଡ଼ବା, ନାଇଁ ରାନ୍ଧଲେ ତ ଖାଇବେ କାଣା? ଯିଏ ଯେନ୍ ଟାଇମ୍ ଟେବୁଲରେ ପହଞ୍ଚି ଯିବେ ତ ଖାଇବା ଲାଗି ଦେମି କାଣା? ତ ରାନ୍ଧି ଦେଲିନ। ଆଉ ଭାତ, ଡାଲି, ମାଛ, ଆଉ କାଣା କି ଛୁଇଁ ତରକାରୀ, ଏନ୍ତା କାଣା କାଣା କରାହେଇଛେ। ଆଉ ଆମ୍ ଚଟନି ଅଛି। ଆଉ ସ୍ନେହା ଲାଗି ଗୁଟେ ମୁଇଁ ପେଣ୍ଟଟା ଅନଲାଇନରେ ମଗେଇଥିଲି। ଆନ୍ ତ ବେଟା ଇଆଡ଼େ। ହେଁ? ଅନଲାଇନରେ ମଗେଇଥିଲି ତାର୍ ଲାଗି ପେଣ୍ଟ ଦୁଇ ଚାରିଟା, ତ ଆସଲା ସେଟା। ଭଲ୍ ଲାଗୁଛି ବୋଲେ ଯେ, କପଡ଼ା ଭଲ୍ ଅଛି ନା ବେଟା? ଦେଖ, ଏଟା ଗୁଟେ ମଗେଇଥିଲି, ସେଟା ଗୁଟେ ମଗେଇଥିଲି, ଆଉ ଦୁଇଟା ମଗେଇଛେଁ ତାର୍ ଲାଗି। ଆଉ ଟପ୍ ଗୁଟେ। ତ ଭଲ୍ ଲାଗୁଛି କି ନାଇଁ ରେ? ହାଁ? ଭଲ୍ ଲାଗୁଛି କି ନାଇଁ? ଆଉ କପଡ଼ା ବି ବଢ଼ିଆ, ପୁରା ସ୍ମୁଥ କପଡ଼ା ଅଛି, ଭଲ୍ ଲାଗୁଛି। ଆଉ ମୋର୍ ମନିରେ ମୁଇଁ ମଗେଇ ଦେଇଛେ ନା ବେଟା? ବାପା ପଇସା ଦେଲେ କେଁ? ମୋର୍ ମନିରେ ମୁଇଁ ମଗେଇ ଦେଇଛେଁ। ଯାହା ହଉ, ମତେ ଖୁସି ଲାଗୁଛେ କି ମୋର୍ ଛୁଆମାନଙ୍କର୍ ଲାଗି କି ଯାହା ବି ହଉ, ମୁଇଁ ଟିକେ ରଞ୍ଚେ କାଣା କରି ପାରୁଛେଁ ଏବେ, ଗୋଟେ ଖୁସି ଲାଗୁଛେ। ଆଉ ମୋର୍ ପୁଅ କାଣା କରୁଛେ ଦେଖ। ମାନେ ଏଟା ତମକେ ଦେବାର କଥା ଥିଲା, ମୁଇଁ ନାଇଁ ମାଗିଥିଲେ ବି। କାଣା? ଏଟା। ଆମର୍ ସ୍ନେହା ଏବେ ଖାଲି କହୁଛି, "ମମି, ଫୋନ୍ ପେ କରିଦିଅ ପଇସା", ଏଟା ସେଟା ବୋଲୁଛି ନା, ମତେ ଠିକ୍ ବ୍ଲାକମେଲିଂ କରୁଛି ଏବେ। ମୋର୍ ମୁହଁ କେତେ ଶୁଖି ଗଲାନ, ମତେ ଭଲ୍ ନାଇଁ ଲାଗବାର୍ ବିଲକୁଲ ବି। ଗରମ ତ ଛାଡ଼ ମାର ଗୁଲି, ଲେକିନ୍ ମତେ ମନ୍ ଭଲ୍ ନାଇଁ ଲାଗବାର୍ ଟିକେ ବି। ଖାଏବାର୍ ଲାଗି ବି ନାସ୍ତା ବି ମୁଇଁ ଆଜି ନାଇଁ କରିନ। ଚକୁଳି ବନା ହେଇଥିଲା, ହେଲେ ଚକୁଳି ସମସ୍ତେ ଖାଇଲେ, ମୋର୍ ହଜବେଣ୍ଡ ବି ଖାଇଲେ, ଛୁଆମାନେ ବି ଖାଇଲେ, ହେଲେ ମୁଇଁ ନାଇଁ ଖାଇ। ବାବୁକେ ଭାତ ଭୁତା ବି ଖୁଏଇଦେଲିନ। ଟାଇମ୍ ତ ହେଇଗଲାନ, 2 ବାଜିଗଲାନ। ମା ଗୋ, କାହାରେ କେଞ୍ଚି ଆସିଛି ଦେଖ ତ। ତାର ରାଗ ଦେଖ ଟିକେ, ତାର ରାଗ, ଇ ତାର ରାଗ ଦେଖ, ଇ ତାର ରାଗ, ରାଗ, ରାଗ। ନା ବାବୁ। ଇ ଗାମଛା ଆମର ଅଛି ମମି, ଆମର ଖେଲବାର ଲାଗି। ବାଏ। ନାଇଁ ଘିଚ। ସେ ଆସଲେ ଖାନା ପିନା କରବ। ମା। ପୋପି ଦେଇ ଦେଇକରି ପଳଉଛି। ମତେ ଭଲ୍ ନାଇଁ ଲାଗଲେ ମୋର୍ ବାରମ୍ବାର ହାଇ ମାନେ ଆସୁଥିସି, ଟିକେ ବି ଭଲ୍ ନାଇଁ ଲାଗବାର୍, କିଛି ବି ନାଇଁ କରବାର୍ ଲାଗି ଇଚ୍ଛା ଲାଗବାର୍, ଖାଲି ମଜବୁରୀରେ କରୁଛେଁ। ମନ୍ ବହୁତ ଖରାପ ଲାଗୁଛେ। ଏବେ ନାଇଁ ଖାଏଁ ବୋଲଲେ ମୋର୍ ହଜବେଣ୍ଡ ଯେ ମତେ ରଖେଇ ନାଇଁ ଦିଅନ୍, ସେ ବି ମୁଇଁ ନାଇଁ ଖାଏଁ ବୋଲବେ, ହେଲେ ତାଙ୍କ ସାଙ୍ଗେ ବସିକି ଟିକେ ଖାଇମି, ନାଇଁ ତ ନାଇଁ ଖାନ୍ ସେ। ମତେ ଲେକିନ୍ ଭଲ୍ ନାଇଁ ଲାଗୁ ଟିକେ ବି। ମୋର୍ ଆଖି ମାନେ କେତେ କେତେ ବସିଗଲାଣି। କପଡ଼ା ମେସିନରେ ପଡ଼ିଛେ। ଚାଲ, ବ୍ଲଗଟା ଷ୍ଟାର୍ଟ ତ କରିଦେଇଛେଁ, ତ କଣ୍ଟିନ୍ୟୁ ତ କରବାକେ ପଡ଼ବା ବି ପୁରା ସନ୍ଧ୍ୟା ତକ୍। ତ ଯାହା ବି ହେବା, ଯେନ୍ତା ବି ହେବା, ଟିକେ ଟିକେ ଦେଖାମି ପୁରା। ତ ଆଜି ବ୍ଲଗ ମତେ ବନାବାର୍ ଲାଗି ଇଚ୍ଛା ନାଇଁ ଲାଗୁ, ଫେର୍ ବି ଡେଲି ତ ଯଦି ମୋର୍ ଡେଲି ରୁଟିନ୍ ଦଉଛେଁ ତ ଦେମି, ଭଲ୍ ଲାଗୁ କି ନାଇଁ ଲାଗୁ। ଯଦି ଭଲ୍ ହେଲେ ମୁଇଁ ହସି ହସି ଯଦି କେବେ ମଲମଲରେ କଥା ହଉଛେଁ, ଭଲ୍ ନାଇଁ ଲାଗଲେ ହେଲେ କାଣା ବନାମି କେଁ? ବନାମି, ଲେକିନ୍ ମନ୍ ବହୁତ୍ ଖରାପ ଲାଗୁଛେ। ବହୁତ କଥା ମନେ ପଡୁଛେ, ବହୁତ କଥା ଖରାପ ଲାଗୁଛେ। ଦିନ କେନ୍ତା ଥିଲା ଆଉ ଆଜି କାଣା ହେଇଗଲାଣି, କାଣା କହେବ? ଛାଡ଼, ଭଲ୍ ନାଇଁ ଲାଗ୍ବା। ଏନ୍ତା ଅଛି କି କେତେଟା ପୁରୁଣା ଦିନ ବହୁତଟେ ମନେ ପଡୁଛେ, ଭଲ୍ ଲାଗୁନି, ମନ୍ ବହୁତଟେ ଖରାପ ଲାଗୁଛେ। କାନ୍ଦବି ହେଲେ କେତେ, ଆଉ କାର୍ ଲାଗି କାନ୍ଦବି? କାନ୍ଦଲେ କିଏ ଦେଖୁଛେ? ଆଖିରେ ବି ଆଉ ପାଣି ନାଇଁନ, ଲୁହ ବି ନାଇଁନ ଆଉ ଆଖିରେ ବାହାର କରବାର୍ ଲାଗି। ଜବ୍ ଆମେ ବଞ୍ଚିଛୁଁ, ଆମର୍ ଭଲ୍ ପାଇବାର୍ ସେମାନେ ଦେଖି ନାଇଁ ପାରବାର୍, ବୁଝି ନାଇଁ ପାରବାର୍। ମରିଗଲା ପରେ କାଣା ଭଲ୍ ପାଇବେ? ମରିଗଲା ପରେ କାଣା ୟାଦ୍ କରବେ? ଜବ୍ ବଞ୍ଚିଛୁଁ ତ ୟାଦ୍ ନାଇଁ କରବାର୍, ମନେ ନାଇଁ ପକେବାର୍, ଆମର୍ ଭଲ୍ ପାଇବାର୍ ଆଖିରେ ଦେଖା ନାଇଁ ଯିବାର୍, ତ ମରିଗଲା ପରେ କାଣା, କିଛି ନାଇଁ। ଚାଲ, କିଛି କଥା ନାଇଁ। ଆଉ ମୁଇଁ ଯେବେ ବି ମୁଇଁ ଭାବି ଭୁବା ଟିକେ ବେଶୀ ଦେସି ନାଇଁ କେଁ, ମୋର୍ ପ୍ରୋବ୍ଲେମ୍ ବାହାରି ପଡ଼୍ସି, ଆଉ ଏଟା ବି ବୋଧେ ବାହାରିଛେ ଏନ୍ତା। ତ ଚାଲ, କିଛି କଥା ନାଇଁ। ମୁଇଁ ଆସ୍ଲେ ମାନେ ରନ୍ଧା ବଢ଼ା ତ କରଲି ନ, ଖାଇବାର୍ ଲାଗି ଦେମି, ଭଲ୍ ଲାଗୁନି। ଶୋଇମି ଟିକେ, ବିଲକୁଲ ଭଲ୍ ନାଇଁ ଲାଗୁ ମତେ। ଯଦି ହେବା ତ ଆଗକେ ଭିଡ଼ିଓଟା କଣ୍ଟିନ୍ୟୁ କରବି, ନାଇଁ ଯଦି ଭଲ୍ ଲାଗଲା ବୋଲେ ଏତ୍କିରେ ହିଁ ଏଣ୍ଡ କରିଦେମି। ଠିକ୍ ଅଛି ଫ୍ରେଣ୍ଡ, ରହୁଛି। କିଏ ଦେଲା ରେ ବାବୁ? କିଏ ଆନଲା ରେ ଧନ? ଇଟା ଆମେ ପିମା, ଇଟା ଆମେ ପିମା। ଏଇଲେ। ଚିୟର୍ସ, ଚିୟର୍ସ, ଚିୟର୍ସ। ଆ କର ବୁବୁ। ହଁ। ଦେ ବାପାକେ ଦେ ପୂଜା। ସ୍ପ୍ରାଇଟ୍ କେନେ ଆନଲ? ଆମର ଲାଗି ସ୍ପ୍ରାଇଟ୍ ଆନଲି ତ। ସ୍ପ୍ରାଇଟ୍ ପାନି ଆନଦେ। ହଁ? ଲିଟରେ 700 ଅଛେ। ଆଉ ସେଟା କେତେ? 2 ଲିଟର ଥାଏ? ହଁ, ସେଟା ବି। ବେଶୀ ପଇସା ଦେଲେ ଏଟା ଆନଦେ। ଆରେ ଆବେ ପିଇଦେଲେ ଆଉ ଇଏ ତ ଖାଇଲାଣି ଯେ, ଦେଇଦେବି ଆଜି। ପୁତଲୁ ଏବେ ଖାନା ଖାଇବ। ତୁଇ ନାଇଁ ପିଇବୁ ପୁତଲୁ? କାଇଁ ଯେ ବେଲେ କାଣା? କାଲି ତ ତୋତେ ପଣସ ତରକାରୀ ସାଙ୍ଗେ ଭାତ ଦେଇଥିଲି ଯେ ତୁଇ ନାଇଁ ଖାଇକିରି ଉଠିକିରି ପଳେଇଥିଲୁ। ଆଜି କାଣା ଯେ ଖାଇବୁ? ବାପ ଝିଅ ଦୁଇ ଜଣ। ଛାଡ଼। ଝାଡ଼ା ହେଇକି ପଳେଇଥିଲା। ଚଲୋ, ଚଲୋ, ଖାନା। ଗୁଟେ କାମ କରେ, ବୋତଲ ତୁଇ ପିଇ ଦେ। ଜରୁର କାଶଟା, ତୁଇ ଇନ୍ଦିରା ଗାନ୍ଧୀ ହେଇଛୁ କାଁ ଯେ, ମୁକୁଳେଇଛୁ ଯେ। ହାଁ? ଖାନା ଖାଇବୁ ଏବେ, ବେକାରଟା ନାଟ ନାଇଁ କରବୁ ତୁଇ। ମୁଇଁ ତ ଇଆଡ଼େ ଥିଲି ମମି। ଲୁଚି ଲୁଚି ପିଉନ। No, no. ନେ। ବାଏ। ବାଏ। କେନା କର୍ମା ହେଲେ? ମାଛ୍ ଦେଇଛେ, ଶାଗ୍ ଦେଇଛେ। ଏଟା ଶୁଖା ଭାତ ଅଛେ, ପାଣି ଦେଇଦେମି, ପାଣି ଭାତ ଦେଇଦେମି। ବୋଲେ ଏଇନା ପାଣି ଦେଇଦେବ। ବୋଲେ ଗୁଟେ ଦିନ ଡାଲି ନାଇଁ କଲେ ଖାଇ ନାଇଁ ପାର। ଡକା ବାଟେ ଦଉଛେ, କଡ଼େଇ ବାଟେ ଖ। ଏଇଟା କାଇଁ ଡାଲି? ଏ କଦଳୀ ପକେଇଦେଲେ ବାବୁ ଏନ୍ତା ହଉଛି ଗୋ, ଆଗରୁ ବି ଦିନେ ଏନ୍ତା ହେଇଥିଲା। ଇ ଡାଲମା ଟାଇପର କଲେ ସିନା। ଏ ମା, ଏନୁ ବାଇଗଣ ଦେଲି, ଟମାଟୋ ଦେଲି, ତାରପରେ ଫେର୍ ଇନୁ ଇ କାଣା ବସନ୍ତ ଟା? ଖଟା ଭଲିଆ ଲାଗୁଛି। ଖଟା ନାଇଁ ନ ଗୋ, ଏଟା ହଳଦୀ ଟିକେ ଲାଗିଥିତା। ଯେନ୍ତା ବି ହଉ ଖାଇଦେମା। ଗୁଟେ କାମ କର, ତମେ ହୋଟେଲରେ ଖାଇକିରି ଆଇବ ଯା। ମୁଇଁ ଅନ୍ନ ଟେକି ଦେଲେ ଖାଇବ କାଳିଆ ଗଜନ। ବୋଲେ ନାଇଁ ଦିଏ, ନାଇଁ ଦିଏ, ଦିଅ ଯା। ବେଶୀ ଦେଖେଇ ଦେଲି। ବାବୁ, ବାଢ଼ି ବି ଦେଲି, ସବୁ କରିଦେଲି, ବୋଲେ ଖୁଏଇ ବି ଦେସି। ନାଇଁ, ନାଇଁ, ଖୁଆବାର ଦରକାର ନାଇଁ, ମିର୍ଚାଟେ ଦିଅ। ମିର୍ଚା ଫେର୍ କାଟ। ପୁତଲୁ ଯା ମିର୍ଚା। ସେ କେତେ ସ୍ପ୍ରାଇଟ୍ ପିଉଛେ ଭିତରେ ଦେଖ ବିଲେଇ ଛୁଆ ପରି। ଗୁଟେ କାମ କରୁଛେ, ତୋର କପଡ଼ା ପତର ସବୁ ଆଣିକି ପକା ହେଇଛେ। ଆଉ ଏଇଟା ମୋର ଘର। ଦେ ଗୋଟେ ମିର୍ଚା ଆଣିଦେ। ଛୁଇଁ ତରକାରୀ, ମାଛ, ଡାଲି, ଶାଗ। ହେଲେ ଡାଲିର ଆଜି କଲର ଟିକେ ଡିସକଲର ଏଥିଲାଗି ହେଇଗଲା କି କଦଳୀ ପକେଇଦେଲି ବୋଧେ ହେଇଗଲା ଯେ ମୁଇଁ ବି ଜାଣବାର୍ ନାଇଁ। ନା ବାବୁ? ଆହେ ବିଲେଇ ଛୁଆ ଗୁଟେକେ ଦେଖ, କେନ୍ ଭିତରେ ଅଛି ଯେ। ତୁ ଖାଇବୁ କି ନାଇଁ ଖାଉନ ଖାନା? କାଇଁ ଚାଟେ ଛଡ଼ଉଛୁ? ଦୁଇ ପଟ କେନ୍ତା ମାର୍ ଲାଗୁଛନ୍ ଦେଖ। ଆଉ 2:20 ହେଲାନ ଖାନା ଖାଇବାର୍ ଲାଗି। ପଡୁ ଆଉ ଭାଙ୍ଗୁ ହେଟା। ଯା ତୁଇ ଅଲଗାଟା ଆନି ଯା। ଖାଇବାର୍ ଲାଗି, ପିଇବାର୍ ଲାଗି କେନ୍ତା ମାର୍ ହଉଛ ଦେଖ ରେ। ନାଇଁ ଶୁଭେ କି ରେ। ମତେ ଟିକେ ଦେ। ତ ତମକେ ଯେ ମୁଇଁ ଟାକି କରି ଥିଲି, ଏବେ ତକ୍ 2-2:30 ବାଜଲାନ, ଖାଇବାର ନାଇଁ। ଏଇ ମିଷ୍ଟର, ମୁଇଁ ଯେ 2-2:30 ବାଜଲାନ, ଦେଖ, ଏ ଯେ 2:30 ବାଜଲାନ, ମୁଇଁ ଟାକିଥିଲି ଖାଇବାର ନାଇଁ, ତମେ କେନ୍ତା ଏକଟିଆ ଖାଇ ଦଉଛ ସପ ସପ। ମୁଇଁ ଖାଇଲେ ବି ତୁଇ ଖାଇଲା। ତମର ପେଟରେ ଭରବ, ମୋର ଟିକେ କେନ୍ତା କରି ଯିବା? ଯାଏସି ନା କେନ୍ତା କେନ୍ତା କରି। ଯାଏସି ନା କେନ୍ତା କେନ୍ତା କରି। ଗୋଟେ କାମ କର, ଏଟା ତମେ ନାଇଁ ଖାଅ, ମୁଇଁ ଖାଇଦେସି, ମୁଇଁ ଖାଇଲେ ପେଟ ତମର ନାଇଁ ପୁରେ? ରାତିରେ ବୋଲେ ତମେ କେତେ ମତଲବୀ ଇନସାନ ୟା, ନିଜର ଘଇତା ହେଇକରି ଏନ୍ତା କଥାବାର୍ତ୍ତା କରୁଛ? ହଁ? ଘଇତା, ରାତିରେ ଖାଇବ କା? ଘଇତା ମାନେ ଏମିତି ମାଇଝି ମାନକେ କିଡନୀ ଫିଡନୀ କାଁ କାଁ, ତମେ ତ ମତେ ଯାହାଲେ ସୁଖା ପାଣି ଟିକେ ନାଇଁ ଦିଅନ। ଫିଲ୍ଟର ପାଣି ଦଉଛୁ। ଫିଲ୍ଟର ପାଣି ଦଉଛ କାଣା? ଆଚାର ଦେମି ନା? ମମି, ମୋର୍ ଘରେ ଭଡ଼ା ରହବ। ତୋର୍ ଘରେ ଆମେ କୁକୁରଟେ କିନଲେ ବି ତୋର୍ ଘରେ କୁକୁରଟେ କେବେ ନାଇଁ ଛାଡ଼େ। ଭଡ଼ା ତ ମୁଇଁ ରହବାର୍ ତୋର୍ ଘରେ। ଭାଇ। ପୁରା 90 ଡିଗ୍ରୀ ମୋର୍ ଗରମ ହେସି ସବୁବେଳେ। ଉପରେ ରଖିଦେଲେ ସେ ଥଣ୍ଡା ହେଇଯିବ। ଆଁ? ଉପରେ ସେଟା ରଖିଦେଲେ ଥଣ୍ଡା ହେଇଯିବ। ଛାଡ଼େ ଜଲଦି। ଢୁକେଇ ଦେବୁ ଆଉ ଟିକେ ଚାରିଆଡୁ ଖାପି ଦେବୁ। କାଣା? ମୁଡକେ ଢୁକେଇ ଦେବୁ ଆଉ ଅଧା ଘଣ୍ଟା ଖାପି ଦେବୁ, ଅଧା 10 ମିନିଟ୍ ଖାପି ଦେବୁ। କାର ମୁଡକେ, ମୋରଟା? ହଏ। କାହରେ, ଫ୍ରିଜରେ? ହଏ। କାଣା ହେଲା ଯେ? ଗରମଟା ଥଣ୍ଡା ହେଇଯିବ। ଗରମ ହଉଛି ତ ହଉଛି ଆଉ। ଥଣ୍ଡା ହେଇଯିବା। ତମରଟା ଆଣ ଟିକେ ଭଲ ଦଉଁ ତ। ମୋରଟା ଠିକ ଅଛି। ତମେ କୁହ ଯାହାହେଲେ ଯେ, ମତେ ଶାନ୍ତିରେ ଶୁଇ ଦେବା ନାଇଁ ବୋଲି ରାଗ ହେଲା ରାତିରେ ଯେ ବାବୁ। ତ ଶୁଇବାର ଲାଗି କାମ ଫ୍ରିଜକେ ଯିମି। ଫ୍ରିଜକେ ଖୁଲା କରିଦେଇକି ଶୁଇବା ବାପା। ମୋବାଇଲଟା ପଠେଇ ଦେ। ଡାଲି ଖାଇବୁ? ରହ ରେ ମା। ରହ, ରହ, ରହ। ବାବୁ। ଆରେ ଦିଅ ଫେର୍ ଜଲଦି। ଖାଅ, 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 ଗେଟ୍ ଖାଅ। ଏ ବାବୁ, ଗେଟ୍ କି ଖାଅ। ବାଏ। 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 ମମି, ଉଡ଼ିଛ ନାଇଁ ନା ତମେ ବି? କାଇଁ? ଯେତେ ଡଷ୍ଟବିନ୍ ସବୁ ଆମର ଘରକୁ ପଲେଇ, ସବୁ ମଇଳା ଆମର ଘରେ ଆସିକି। ଉଡ଼ିଗଲା ରେ, ଉଡ଼ିଗଲା, ଉଡ଼ିଗଲା। ହାଏ, ଆମେ ପବନରେ ଉଡ଼ିଗଲୁନ ରେ, ଟିଟଲାଗଡ଼ି ବାଲେ। ଆମେ ପବନରେ ଉଡ଼ିଗଲୁନ, ଆମକେ ବଞ୍ଚାଅ କିଏ କିଏ। ପୁତୁଲ ଉଡ଼ିଗଲୁ ରେ, ଏ ବାବା, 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 ବାବା। ଆରେ ଧୂଲି ରଖ ତ। ଇ ମା ଗୋ, ଉଡ଼ିଗଲୁ ରେ। ଗେଟ୍ ଗଲା ଖାପି। ଗେଟ୍ ଗଲା। ଦେଖ ନା, ଦେଖ, ଏଇଟା ଦେଖ। ବର୍ଷାରେ ଉଡ଼ିଯିବ। ଲୁଆ ଦୌଡ଼ୁଛନ୍। ଛକି, ଛକି। ଟିଟଲାଗଡ଼ରେ ବାତ୍ୟା ହେଇଗଲା ରେ। ଫାଇଲିଂ ହେଇଗଲା, ଫାଇଲିଂ। ତତଲାଗଡ଼ରେ। ଏ ଦେଖ ରେ, ଦେଖ। ତମେ ଉଡ଼ିଛ। ଆଜି ଚାଲ, ମସ୍ତ ଭିଜୁ, ଗାଧୁ। ଏନ୍ତା ବି ବଢ଼ିଆ ଲାଗୁଛେ। ପୁରା ଜୋର ଜାରରେ ହଉଛି ଧୁକା ପବନ, ଦେଖ କିଛି ଦେଖା ନାଇଁ ଯିବାର। ପୁରା ଉଡ଼ିଗଲାନ ଆମର ପୁତଲୁ ସିଆ। ଆଣ୍ଟି ଆଉଥିଲା, ସେ ଫେର ଉଡ଼ିକିରି ହାଡ଼େ ପଳେଇଲେ ତ। ଜୋର ଜାର ପବନ ଚାଲିଛି। ଦେଖ, କାଁ ପବନ ହଉଛି ଆଉ ମସ୍ତ। ଇଏ ମା, ପୁରା ଲାଇଟିଂ ହଉଛି ରେ କେତେ ଜୋରରେ। ଏ ସ୍ନେହା। ଆମକେ କରେଣ୍ଟ। କରେଣ୍ଟ ମାରଲେ ଆମେ ଏନେ ସ୍ପଟ ଡେଥ୍ ହେଇଯିବୁ। ଓ, ଗୁଟା ମାରମି ଯେ ନି କାଁ? ଯା ଉଡ଼ି ଯିବୁ, ଫାଲତୁ କଥା କୁହ। ନାଇଁ। ପୁରା ଲେକିନ୍ ପବନ ନେ କାଁ ପୁରା ମସ୍ତ ଲାଗୁଛେ ରେ ବୁଆ। ଆମ୍ ଦୁଇ ତିନିଟା ପଡ୍ତା। ବର୍ଷା ହେଲାଣି, ଆଁ? ବର୍ଷା ହଉଛେ, ଚୁପଚାପ ଆସ ଦୁଇ ଜଣ। ନାଇଁ କାଣା? ଦେଖ, ପାଣି ପଡଲାଣି, ଦେଖ, କହୁଛି ପୁତଲୁ। ପୁତଲୁ। ଏ ବୁଆ ଗୋ, କାଏଁ ବାତ୍ୟା ହେଇଗଲା ରେ ଟିଟଲାଗଡ଼ରେ ଆଜି। ଦେଖଲ, ମୁଇଁ କହୁଛେ କି ନାଇଁ ଚାଲ ବୋଲି? ନାଇଁ, ଆଉ ଟିକେ ଖେଲୁ ଆମେ। ଭାଗି ଗଲା। ଯେତେ ସବୁ ମହିଳା ଆମର ଘରକେ ଆସ, ତମେ ଆସ, ଆସ। ଡାକୁଛି, ୱେଲକମ୍ କରୁଛି, ଆସ ସବୁ ଯେତେ। ଯେତେ ପଡ଼ା ସାରା ମହିଳା ସବୁ ଆସ, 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 ଆସ। ଏଇଠି ସବୁ ଗଦେ ହେଇଛି। ଏ ହେ, ବର୍ଷା ଜୋର ପଡଲା ରେ। ଅଚାନକ ଆସିଗଲା ବର୍ଷା। ଆଉ ଦୁଇ ବିଲେଇ ଆମର କେନ୍ତା ଦେଖୁଛନ୍ ଦେଖ ଏନ। କାହିଁରେ ବସିଛନ୍ ଦେଖ। ବିଜେପି ଉଡ଼ିଗଲା କହୁଛି। ଶଙ୍ଖ ଚିହ୍ନ ଉଡ଼ିଗଲା, ବିଜେପି ଉଡ଼ିଗଲା ବୋଲୁଛି ପୁତଲୁ ଆମର। କାଣା ଜାଣିଛି ବିଜେପି ଆଉ ଶଙ୍ଖ ଚିହ୍ନ ଯେ କେ ଜାନ। ପାଏନ୍, ପାଏନ୍, ପାଏନ୍। ପାଏନ୍ ପଡୁଛେ, ଆଉ ଆମର ମେଙ୍ଗୋ ଗଛରୁ ମେଙ୍ଗୋ ସବୁ ପଡିଗଲାନ ଇନୁ। ଇନୁ ସବୁ ପଡିଗଲାନ ରେ ବୁଆ। ମା, ଆମର ଘର ଭାଙ୍ଗିଗଲାନ। ଏମାନେ ବି ନାଇଁନ ଘରେ, ଆମେ ଏକିଆ ଅଛୁ। ଆରେ ଉଡ଼ିଗଲା ବା। ଉଡ଼ିଗଲାନ ଏଇଟା ଗୁଟେ ପିସ୍। ଆମର ଗାଡ଼ି ମାନେ ଇନ ଥିଲା, ୱାସିଂ ମେସିନ ଥିଲା ଇନ, ଉଡ଼ିଗଲାନ କେନ ଆଡ଼େ। ଏ ଭଗବାନ! ଏ ବାବା, ବାବା। ଏଇଟା ବନ୍ଦ କର, ଇଏ ବି ଉଡ଼ିଯିବା। ଏଇଟା ଆମର କୁଲର ଲାଗି ଆଣିଥିଲୁ, ଏଇଟା ବି ଉଡ଼ିଯିବା ନାଇଁ ତ। ଏତେ ଜୋରେ ବର୍ଷା ତ ହଉଛି, ହଉଛି, ଆମର ଘର ଉଡ଼ିଗଲାନ। ଏ ପୁତଲୁ ନାଇଁ ଯା। ତେ କାଇଁ ଯାଉଛୁ ପୁତଲୁ? ଛତ ଧରବୁ? ଏ ପାଗଲ, ଯା ନାଇଁ, ଉଡ଼ି ଯିବୁ ତୁଇ ବି ତାଙ୍କ ସାଙ୍ଗରେ। ଏ ମା, ଗଛ ପତ୍ର ସବୁ ଭାଙ୍ଗି ଗଲାନ ଆମର, ବାତ୍ୟା ହେଇକରି ଘର ଦ୍ୱାର, ଏ ମା, ଏ ମା, ଏ ମା, ଏ ମା। ଭାଙ୍ଗି ଗଲାନ ସବୁ। ସରକାର, ଆମକୁ ଜଲଦି ଘରଟେ ଦିଅ। ସାଇକେଲ ବି ଆଡ଼େ ପଡ଼ିଗଲାନ। ଆଉ ଇଏ ନାଇଁନ ଘରେ, ଇଏ ଦୁକାନ ଯାଇଛନ୍, ବାବୁ ସାଙ୍ଗରେ ଯାଇଛନ୍, ଆମେ ତିନ୍ ପଟ ଅଛୁ। ଆଉ ଏତେ ଜୋରେ ଏଟା ବର୍ଷା ହଉଛି ତ ହଉଛି, ଧୁକା ପବନ ଏତେ ହଉଛି ଯେ ଆମର ଏତେ ବର୍ଷା ହଉଛି, ଧୁକା ପବନ ହଉଛି, ଲେକିନ୍ ଆଜବେଷ୍ଟର ଉଡ଼ି ନାଇଁ ଯାଏ, ଉଡ଼ି ଗଲାନ। First time. First time. ବୁଝେ? ଗୁଟେ ପିସ୍ ପୁରା ଉଡ଼ି ଗଲାନ, ଆଉ ଏଟା ଅଛି। ଆମର ଏଇଠି ୱାସିଂ ମେସିନ୍ ଥିଲା, ଆଉ ଗୁଟେ କୁଲର ଗୁଟେ ଥିଲା। ଏ ଟେଲର ମେସିନ୍ ଭିଜି ଗଲାନ, ମୁଇଁ ଆନସି, ଆନସି, ଭିଜି ଗଲାନ। ପାଣି ଆଡ଼େ ପଡ଼ି ଗଲାନ। ଆରେ, ସାଇକେଲ ଆଣ, ନିଅ। ଚାଲ, ଚାଲ, ଆଉ ଟିକେ ଯାଅ ଟିକେ। ଏ ଚେୟାର ଉଠା। କେନ୍ ଆଡ଼େ, କେନ୍ କ୍ଲାସ୍? କାଠ ଉଡ଼ିଗଲା, ପଡ଼ିଛି, ଉଡ଼ିଗଲା। ଛତା ବି ତ କାମ ନାଇଁ ଦିଏ ଏବେ କାଉ। ହେଁ? ଛତା କାମ ନାଇଁ ଦିଏ। ଅବେ ଧର ରେ ପାଗଲ ମାନେ। ଏ ଭଗବାନ! ଜୋରଦାର ବର୍ଷା ହଉଛେ ତ ସାଇଡ୍ ହୋ। ହେ ଛାତ କେ ଧର, ଉଡ଼ି ଯାଉଥିଲା। ବାପା ଏନ୍ଜୟ କରୁଥିଲେ ଦୁକାନରେ। ଆଡ଼େ ଗୁଟେ ଆଡ଼େ ଝୁଲି ଝୁଲି ରହିଯାଏ। ଏ ଭଗବାନ। ଛାତଟା ଉଡ଼ିଗଲା ଆମର୍। କାଣା କର୍ମା ଆମେ? ହାଡ଼େ ଯା ବେ। ହାଡ଼େ ଯା, ସେମାନେ ଫିଟି ଯିବା। ହେଟା ଅଧା ଝୁଲି ଦେ। ଦେଖୁଛି। ଖରାପ ହେଇଯାଉ। ନାଇଁ ପାର, ଭାଙ୍ଗି ଯିବା, ଭାଙ୍ଗି ଯିବା। ଭାଙ୍ଗି ଯିବା, ବୋଲେ ଶୁଣ ବା। କେନ୍ତା କରି ଘର ବଞ୍ଚବା ଯେ ହେଟା ଭାବ। ମମି ଛାତ ଚଢ଼ିଛନ୍। ହାଡ଼େ ନି ଚଢ଼, ହାଡ଼େ ନି ଚଢ଼। ପୁରା ଛାତ ଉଡ଼ିଗଲାନ। କିସଟା କରବା, କିସଟା କରବା। ଏଇଟା ବାପା ଇଆଡ଼େ କେନ୍ ଆଡ଼େ ଲଗେଇଥିଲେ, ଇଆଡ଼େ କେନ୍ ଆଡ଼େ ଲଗେଇଥିଲେ। କିସଟା କରବା? କିସଟା କରବତି? ବାପାକେ ଡାକଟି। ବର୍ଷା ନି, ଇଟା ବାତ୍ୟା ହେଲା। ଝର ଝର ବର୍ଷା ହେଇଛି। କିସଟା ହେଇଗଲା। ମମି ଗୋ, ସେ ସିଢ଼ିଟା ଚଢ଼ିଲା ମାନେ। ଇଆଡ଼େ ଏଟା ଖୁଲା, ହାଡ଼େ ହେଟା ଖୁଲା। ଆହା, ହେଇଗଲା। ଏବେ ଏଇଟା ଟିକେ ବାକି ଅଛେ। ଉତର, ଉତର। ଭାଙ୍ଗି ଯିବା। ଭାଙ୍ଗ, ଭାଙ୍ଗ, ସବେ କିଛି ଭାଙ୍ଗ। ଆମେ ଭାଙ୍ଗଛେ, ଆଜି ଛାତ ଭାଙ୍ଗଛେ। ସେନେ ସିଢ଼ିଟା ଆଣିକି ରଖି। ଚାଲ, ଚାଲ, ଘେସରି ଚାଲ। ବାଏ ବାଏ। ବାତ୍ୟା କମ୍ ହେଲା ଟିକେ, ଆକାଶ ଭିଲା ଭରି ଅଛେ। କଲାବେରୀ, କଲାବେରୀ, କଲାବେରୀ। କେନ୍ ଆଡ଼େ ସାଇକେଲ ପଡ଼ିଛେ, କେନ୍ ଆଡ଼େ କାଣା ହେଇଛେ। One, two, three, go. ଏ ଭଗବାନ। ପାଗଳ ନାଇଁ ତ, ଜୋର ସେ ଫିକିବୁ ଲାଗେ। ୱାନ୍, ନାଇଁ, ମମି, ହେନ୍ତା ଫିକିବା। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ତୁ ପାଗଳଟା କାରେ? ଛାଡ଼, ତୁଇ ସିଆଡ଼େ ଯା, ଇଆଡ଼େ। ଏନ୍ତା ବି ତ ରଖି ପାରମା। ହେ, ନାଇଁ, ଯା, ଟିକେ ଟିକେ ଦୁରିଆ କେ ଯିବା, ମଝିକେ ଯିବା। ୱାନ୍, ଟୁ, ଥ୍ରୀ। ବହୁତ ଦୂରେ ତକ୍ ଗଲା ନା? ଏଟା ଉଲ୍ଟା ପଡ଼ବା, ଛାଡ଼, ଛାଡ଼, କାଢ଼, ଛାଡ଼। ଉଲ୍ଟା ସିଢ଼ି ବି ଉଡ଼ି ଯିବା। ନୂଆ ପେଣ୍ଟ ମଇଲା ହେଇଗଲା। ସାଇକେଲ ହେଟା ପଡ଼ି ଢେଣ୍ଡି ଗଲା, ଇଆଡ଼େ ଛାତ ଭାଙ୍ଗଲା। ଆଉ କାଣା ବତାମି? ଘରେ ଆସିଗଲା ବାତ୍ୟା। ଉଡ଼ିଗଲା ସବୁ ପତର ପୁତି ଝୁଡ଼ି ଗଲା। ଇଆଡ଼େ କାଦୁ, ଇଆଡ଼େ କାଦୁ, ବାତ୍ୟା, ବାତ୍ୟା। ଇଆଡ଼େ ନାଚି ଚାଲିଛେ ଇଏ। ବିଜେପିର, ମମି, ଶଙ୍ଖ ଚିହ୍ନ, ବିଜେପିର ସୂତାରେ ଆଉ କିଛି ନାଇଁ ନ। କିଛି ବି ନାଇଁ ନ।